ଥିଲେ ଢୁଲ। ବାଜିଲେ ବହୁରୀ, ଲିଶାନ ତାସା, ସାଙ୍ଗେ ବାଜୁଥିଲେ ଢୁଲ। ଗୀତ ଗାଉଥିଲେ ରସରକେଲି, ଡାଲ ଖାଇ ଯାଇ ଫୁଲ। ଗୀତ ଗାଉଥିଲେ ରସରକେଲି, ଡାଲ ଖାଇ ଯାଇ ଫୁଲ। ନଚନିଆ ବଜନିଆ ମାଏଲା ଜଡ଼, ତାର ସାଙ୍ଗେ ଚୁଟକୁ ଚୁଟା। ଯେତେ ନାଚଲେ ବି ଗୀତର ସୁରେ କି ବଜାର ପାରେ କେଭେ ନାଇଁ ଲାଗେ ଅଥା। କାହାକେ ଡାକମା? ଆରମ୍ଭ ତ ସେ କରବାର କଥା, କିନ୍ତୁ ସେ ଯେତେବେଲେ ବି ଆରମ୍ଭ କରସନ୍, ସେ ସବୁବେଲେ ଖାଲି ଛକା ଚୌକାରେ ଯାଏସନ୍। ହେଥିର୍ ଲାଗି ବର୍ତ୍ତମାନ ମଚାନକେ ସେଇ ଜବରଦସ୍ତ ସିଙ୍ଗରକେ ଡାକମା, ଯାହାକେ ଦେଖବାର୍ ଲାଗି ଆପଣମାନେ ଆଜି ଏତ୍କି ବଡ଼ ଭିଡ଼ ଜମେଇଛନ୍। ଖାଲି ଭିଡ଼ ତାକର୍ ଲାଗି ଏ, ଆମେ ଜାନି ପାରୁଛୁ। ହେଥିର୍ ଲାଗି ଯ କହେଲେ ବି ଆପଣମାନେ ପସନ୍ଦ କର। ତାଲି ହେବା ତ, ନାଚି ହେବା ତ? ଆଜ୍ଞା, ବର୍ତ୍ତମାନ ଆଜି ଆପଣମାନେ ଏଇ ପାତାଳେଶ୍ୱର ମହୋତ୍ସବର ଇ ମଚାନକେ ଯାହାକେ ଦେଖବାର ଚାହୁଁଛନ୍, ସେ ହଉଛନ୍ ବର୍ତ୍ତମାନ ଓଡ଼ିଶା ମ୍ୟୁଜିକ ଆୱାର୍ଡର ସବୁଥିରୁ ବେଷ୍ଟ ସମ୍ବଲପୁରୀ ସିଙ୍ଗର, ଇଧର ସେ ମାନ୍ୟତା ପାଇ ସାରିଛନ୍, ପୁରସ୍କାର ପାଇ ସାରିଛନ୍। ଆଉ ବର୍ତ୍ତମାନ ଆପଣମାନଙ୍କର ଆଶୀର୍ବାଦ ବଲେ ଆଜି ଇ ମଚାନକେ ସେ ସରଗରମ କରବେ। ଆଜ୍ଞା, ସେଇ ସିଙ୍ଗର ଯେ ଖାଲି ସମ୍ବଲପୁରୀ ନୁହେଁ, ସେ ସମ୍ବଲପୁରୀ ସାଙ୍ଗେ ସେ ଛତିଶଗଡ଼ି, ତାର ସାଙ୍ଗେ ସାଙ୍ଗେ ଓଡ଼ିଆ, ତାର ସାଙ୍ଗେ ସାଙ୍ଗେ ହିନ୍ଦୀର ସେଇ ଯାଦୁଗରୀ ସିଙ୍ଗର। ଖାଲି ଜବରଦସ୍ତ ସିଙ୍ଗର ନୁହେଁ ସେ, ସେ ହଉଛନ୍ ଡ୍ୟାନ୍ସର ରାଜା ବି। ଅନେକ ଗୁଡ଼ିଏ ଆଲବମରେ ତାକୁ ଡ୍ୟାନ୍ସ ଦେଖିଥିବେ, ଆଉ ଆପଣମାନେ ଆପଣମାନଙ୍କର ସାମ୍ନାରେ ଇ ଷ୍ଟେଜରେ ତାଙ୍କର ଡ୍ୟାନ୍ସର ଯାଦୁ ଦେଖବାର ସାଙ୍ଗେ ସାଙ୍ଗେ ଆପଣମାନେ ତାଙ୍କର ସାଙ୍ଗେ ବି ଡ୍ୟାନ୍ସ କରିପାରିବେ। ହେଥିରେ ଯେନ୍ତା କଳାକାରକେ ହେନ୍ତା ତାଲି ହେବାର କଥା, ନାହେଲେ ନାଇଁ ଆସନ୍। ଟିକେ ଜୋରଦାର ତାଲି ହେବାର କଥା। ତାଲି ସେ ସ୍ୱାଗତ କର୍ମା ଦ शानदार, जानदार, दमदार परफॉर्मर, आपके सबसे चहेते दमदार singer, one and only, the multi talented खिलाड़ी। Please welcome the stage king, RK Rockstar, Ruku Sona. Oh my. ଅଧା ଗଡ୍ସ କହୁଛ, ଆର୍ ଅଧା ଗଡ କହୁଛ। ଲଭ୍ you two ଭାଇ। ଓ ମାଇ ଗଡ୍। ସବକରୁ ପହଲା ପାତାଳେଶ୍ୱର ମହୋତ୍ସବ କମିଟିର ଯେତେ ବି ମେମ୍ବର୍ସ ଅଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଯାର୍ ଲାଗି ଏତ୍କି ସୁନ୍ଦର ମଚାନ ଆଉ ଏତ୍କି ସୁନ୍ଦର ଅଡିଏନ୍ସ ପାଇଛେଁ। ଅଡିଏନ୍ସ ତ ନାଇଁ, ମୁଇଁ କେବେ ଅଡିଏନ୍ସକେ ଅଡିଏନ୍ସ ନାଇଁ କହବାର୍। ମୁଇଁ ସବୁବେଲେ କହେସି, ମୋର୍ ଦୁଇଟା ଭଗବାନ, ଗୁଟେ ମୋର୍ ମା ବାପା ଆଉ ଗୁଟେ ମୋର୍ ଭଗବାନ ହଉଛନ୍ ମୋର୍ ଅଡିଏନ୍ସ, ଯେନ୍ ମାନେ ମତେ ରୁକୁ ସୁନାକେ ଆରକେ ରକଷ୍ଟାର ବନେଇଛନ୍। ଆକ୍ଚୁଆଲି, ଯେତେ ବି ମୋର୍ ଭାଇମାନେ ମତେ ଭଲ ପାଉଛନ୍, ଯେତେ ବି ମୋର୍ ଭାଇମାନେ ମତେ ଭଲ ପାଉଛନ୍, ଆଜି ସେମାନଙ୍କର ଲାଗି ମୁଇଁ ରକଷ୍ଟାର। ତମେ ଯେତେ ଦିନ ତକ୍ ମୋର୍ ସାଙ୍ଗେ ଅଛ, ମୁଇଁ ସେତ୍କି ଦିନ ତକ୍ ହିରୋ। ଯେନ୍ ଦିନେ ସାଥ ଛାଡ଼ିଦେବ, ହେ ଦିନେ ଜିରୋ। ତ ଆକ୍ଚୁଆଲି, ଅଡିଏନ୍ସ ବିନା ଆମେ ଅଧୁରା ହେ, ଆର୍ ଅଡିଏନ୍ସର ତାଲି ବିନା ବି ଆମେ ଅଧୁରା ହେ। ତ ଗୁଟେ କମ୍ପିଟିସନ ହେଇଯାଉ, ଇ ରାସ୍ତାରୁ ରାଇଟ ସାଇଡ କେତେ ଜୋଶରେ, ଲେଫ୍ଟ ସାଇଡ କେତେ ଜୋଶରେ। ତ ସବକରୁ ପହଲା ଲେଫ୍ଟ ସାଇଡ କେତେ ଜୋଶରେ ଅଛ, ଟିକେ ଦେଖେଇ ଦିଅ। Right side. ଓ ମାଇ ଗଡ୍, ଦୁଇ ଆଡ଼େ ଦମ ଅଛେ, କିନ୍ତୁ ଇଆଡ଼ର ଅପେକ୍ଷା ଇଆଡ଼େ ଟିକେ କମ ଅଛେ। ଇ ଜୋଶ କାହାରଟା କେତେବେଲେ ତକ୍ ରହୁଛେ? ଆକ୍ଚୁଆଲି କାଣା ହେସି? ଆକ୍ଚୁଆଲି ଖୁଟଲା ଜୁଏ ଆର୍ ପୁଆଲ ଜୁଏ, ସେଟାର ଫରକ ଥିସି। ପୁଆଲ ଜୁଏ ଦଙ୍ଗ ଦଙ୍ଗ କରି ଜଳି ଯିବା ପାରେ କି, ହେଲେ ଖୁଟଲା ଜୁଏ ଟିକେ ଟିକେ ଜଳୁଥିବା, ବାକି ଘଣ୍ଟା ଘଣ୍ଟା ଜଳୁଥିବା। ଆକ୍ଚୁଆଲି କିଏ ମାନେ କାଠ ଜଲଉଛେ ଆଉ କିଏ ପୁଆଲ ଜଲଉଛେ, ଟିକେ ଦେଖମା। ସମସ୍ତେ ରେଡି? ଖାଲି ମତେ ଟିକେ ଇଆଡୁ ସପୋର୍ଟ ଦରକାର। କାଣା କହବ ଜାନିଛ? ଆକ୍ଚୁଆଲି ମୁଇଁ କହେମି, ଆରେ ଗୋପୀ, ସାଉଣ୍ଡ ବକ୍ସର ଟିକେ ଦେ ଚିପି। ଆକ୍ଚୁଆଲି, ସମସ୍ତେ ମିଶିକରି ଖାଲି ହସି ଦେଲା। ମୁଇଁ ଯେତେବେଲେ କହେମି, ଏଇ ସୁନ୍ଦରୀ ରାନୀ ନବ ଛଏଲା, ତମେ କାଣା କହବ? ହସି ଦେଲା। ଇଆଡ଼ୁ, ଏଇ ସୁନ୍ଦରୀ ରାନୀ ନବ ଛଏଲା, ହସି ଦେଲା। ମୁଇଁ ଜାନୁଛେଁ ଯେ କଲେ କଲେ କେନ୍ତା ହସୁଛ ଯେ। ସମସ୍ତେ ଯିଏ ବି ନାଚବା ଲାଗି ଚାହୁଁଛ, ଦୁଇ ହାତକେ ଇନେ ରଖ ଟିକେ। ସମସ୍ତେ ରେଡି? ତୁଇ କାଁ ହେଲା ହସୁଛୁ? ସେଟା ବି ମତେ ଦେଖିକରି। ଲାଇନ ଫାଇନ ମାରବାର ଚେଷ୍ଟା ନି କର ମତେ। ନାଇଁ କେଁ? ତାର ଫୁଲେଇ ନଜରେ ପ୍ୟାର ଛୁପି ଥିଲା ରେ, ମିଛେ ବାହାନା କେତେ କରୁଥିଲା। ଏଇ ସୁନ୍ଦରୀ ନନୀ ନବ ଛଏଲା, ଏଇ ସୁନ୍ଦରୀ ନନୀ ନବ ଛଏଲା, ହସି ଦେଲା। Ready? Ready, one, two, one, two, three, four. ଏଇ ସୁନ୍ଦରୀ ନନୀ ନବ ଛଏଲା, ହସି ଦେଲା, କଥା ଫସି ଗଲା। ଏଇ ସୁନ୍ଦରୀ ନନୀ। ଏଇ ସୁନ୍ଦରୀ ନନୀ ନବ ଛଏଲା ହସି ଦେଲା। ଆକ୍ଚୁଆଲି ସାମନାରେ ଯେତେ ଭାଇମାନେ ଅଛନ୍ ଫୁଲ୍ ଜୋଶରେ, ଆଉ ଇ ସାଇଡର ଭାଇମାନେ ଫୁଲ୍ ଜୋଶରେ, ବାକି ବି ଜୋଶରେ ଅଛନ୍, କିନ୍ତୁ ବେହୋଶରେ ଅଛନ୍।